Guys, welcome to my new vlog. ତ ଏଟା ଧଇରା ଆମେ ଯାଉଛୁ, ଆମର୍ ଖେତ୍କି ଆସିଛୁ। ତ ଆମେ ଇଆଡ଼ୁ କିନାରକେ ଯିମୁ, ଟିକେ ଦେଖାମୁ। ତ ବଡ଼ ବଡ଼ ଗଛ୍ ମାନେ ଅଛେ, ଓ ପୁରା ମସ୍ତ ମସ୍ତ ତାର୍ ଚେରେ ପକ୍ଷୀ ମଞ୍ଜୁର ମୁଜୁରା କେତେ ଜିନିଷ୍ ଅଛନ୍ ଯେନ୍ତି କହନ କେତେ। ତ ଆପଣଙ୍କୁ ଆମର୍ ଖେତ୍ ଟିକେ ଦେଖାମୁ, ଆମର୍ ବାହାଲ ଜମି କେନ୍ତା ଅଛେ ମାହୁର୍ ମା। ତ ଚାଲ। ଦେଖି ପାରୁଥିବେ ତାର୍ ଭ୍ୟୁ କାଣି ଟିକେ ଏନ୍ତା ଅଛେ, ତାର୍ ଗାଡ଼ି ମଟର ଦିଶି। ତ ଏଇଟା ଦେଖି ପାରୁଥିବେ କେନ୍ତା ଭ୍ୟୁ ଅଛେ। ଆମର୍ ଧଇରାମ ବାବୁ ଅଛନ୍ତି, ଯେନ୍ତା ଟିକଟକ୍ ଷ୍ଟାର। ତ ଆମେ ଯାଉଛୁ, ଏଇଟା ବହୁତ ଦୂର। ତ ସେଇଟା ଉପରେ ଦେଖି ପାରୁଥିବେ, ବାଘ ପଟେ ଦେଖି ପାରୁଥିବେ, ସେଇଟା ଯାଉଛେ ଦେଖ, ସେଇଟା ପଟେ ବାଘ ଯାଉଛେ ଦେଖ, ବାଘ, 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 ବାଘ। ଇଏ ବାଘ ପଟେ ଏଇଟା ଯାଉଛେ ଏଇଟା। ତ ହେ ବାଘ ଆମର୍ ଇଆଡ଼ରଟା ହେ ଯେ, ଆମର୍ ଇଆଡ଼ର ଜନ୍ତୁ ଟିକେ ନିସି। ତ ବାଘ ତ ଦେଖିଲେ, ତ ଆଗକେ ଚାଲ, ଓ କେତେ ଜିନିଷ୍ ଦେଖାମୁ, କେଡ଼େ ଜବର ବରଗଛ ଦେଖ। କୁକୁର ମାକର ଭେରା ଭେରି ସବୁ ଦେଖାମୁ ତମକେ। ତ ଚାଲ ଆଗକେ ଦେଖମା କାଣା ଆଉ ଅଛି ଆମର୍ ଖେତେ। ତ ଆମର୍ ଭିଡିଓରେ ବନି ରହିଥିବେ ସବୁବେଲେ। ତ hello guys, welcome to my new vlog. ତ ଚାଲ ଆଗକେ କାଣା ଅଛି ଦେଖମା। ତ ଦେଖ କେଡ଼େ କେଡ଼େ ବଡ଼ ବଡ଼ ଦୁଲି ଅଛେ, ଆଉ ଦୁଲି ସାଙ୍ଗେ କେଡ଼େ କେଡ଼େ ବଡ଼ ବଡ଼ ଚୁଆଁ। ତ ଏଇ ଚୁଆଁ ମାନକୁ ଆମେ ମାରସୁଁ ଝୁରି। ତ ଆପଣ ମାନେ ବି ଝୁରି ଖାଏସ, ବଲିଆ ଖପସା ଜାଣା ଖାଏସ ବି ଟିକେ ଆସବେ, ଝୁରି ଘେ ମାରି ଲାଗବେ। ଏବେ କେଡ଼େ କେଡ଼େ ଢୁଲା ଆଉ କେଡ଼େ କେଡ଼େ ଦୁଲି ଅଛେ ଆମର୍ ଗାଁ ନ, ଆମର୍ ଖେତ୍ ନ, ଆମର୍ ଖେତ୍ ନ ପୁରା ଆରେ ଆମ୍ ଗଛ୍ ଜାଗାରେ ପୁରା ବରଗଛ୍ ବି ଅଛେ। ତ ଏରେ ଗଛ୍ ଆମେ ଜୀବନରେ କେଭେ ନି ଦେଖିଥାଇ। ତ ଏନ୍ତା ଦୁଲି ମାନେ ତୁମେ ଦେଖିଛ ବୋଇଲେ କମେଣ୍ଟ କର। Guys, welcome to my new vlog. ଚାଲ ଆଗକେ ଦେଖମା। ଆମର୍ ଗାଁ ରାସ୍ତାଘାଟ ଦେଖି ପାରୁଥିବେ କିଛି ଟିକେ ଏନ୍ତା। ତ ମୁଇଁ ହିଟି ପଢୁଥିଲି, ନର୍ଦି ନର୍ଦି ଯାଉଥିଲି ଆଉ। ତ ଆପଣ ମାନେ ବି କେବେ ହିଟି ପଢିଛନ୍ ବୋଇଲେ କମେଣ୍ଟ କରବ। ତ ଚାଲ ଦେଖମା ଆଗକେ। ଏଇଟା ଦେଖ ଆମର୍ ଗାଁର ଭ୍ୟୁ। ତ ଆମର୍ ଖେତ୍ ଏନ୍ତା ଅଛେ କାଣା ଟିକେ ଏଇଟା। ତ ଦିଆଯାଉଛନ୍ ଧନୀରାମ ଟିଂ ଟିଂ ଆଲୁ। ତ ଚାଲ ଆଗକେ ଦେଖମା। ତ ଲମ୍କି ଯାଉଛେ ଦେଖ ବୋଇଲେ ଚାଲ। ତ କେତେ ଲମ୍ ଅଛେ ସେ ଗଛ୍ ଯେ ତମକୁ ନି କହେନ। କହେଲା ପୁରା ହେୟା ହାରିଦେବ। ତ ବ୍ୟାକଗ୍ରାଉଣ୍ଡରେ ଦେଖାମି କେନେ କି ସେଲ୍ଫି କ୍ୟାମେରା ଟିକେ ନି ହୁଏ। ତ ଚାଲ ଦେଖମା ବଢ଼େ ଗଛ୍ ଲମ୍କିଟା। ଦେଖି ପାରୁଥିବେ କେଡ଼େ ଜବର ଗଛ୍, ତ ପୁରା ଦେଖ ତାର ଡେହେଁ କିଛି ନାଇଁ ନ। ଖାଲି ଲମ୍ ହେଇଛେ, ତାର ଡେହେଁ ନି ନ କି ତାର ମୁଣ୍ଡ ନି ନ। ଦେଖି ପାରୁଥିବେ ଗାଇସ୍। ତ ଚାଲ ଆଗକେ ଫେରକେ ଆଉ କାଣା ଅଛେ ତମକୁ ଦେଖାମି। ତ ଏଇ ମୋଟେ ଛାଡ଼ି କରି ପଲଉଛେ ଗାଇସ୍। ତ ଏଟାକେ କାଣା କରବାର କଥା କମେଣ୍ଟ କରବ। ଭିଡିଓ କେନ୍ତା ଲାଗୁଛେ ଟିକେ କହେବ ଗାଇସ୍, କାଏଁ କି ମୁଇଁ ନୂଆ ନୂଆ ଟିକେ ବନଉଛେଁ ତ ହେଥିର୍ ଲାଗି। ତ ଚାଲ, ଖଲଖଲାତେ ପାଏନ୍ ବାହାରୁଛେ ଆମର୍ ନଦୀ ଧୁରା ସବୁ ନ। ତ ଏନ୍ତା ଖଲଖଲାତେ ପାଏନ୍ ବାହାରୁଛେ ଯେ ମୁଇଁ ନାଇଁ ଜାନିଥେଁ ଗାଇସ୍, କାଏଁ କି ମୁଇଁ ତ ବାହାରେ ରହୁଛି ନି, ଏଥିରେ ଗାଁକେ ଆଇଛେଁ। ତ ଚାଲ ଆଗକେ ଦେଖମା କାଣା କାଣା ହଉଛେ। ତ ଗାଇସ୍, ଦେଖି ପାରୁଥିବେ ଇ ପୁରା ଏନେ ଝୁରି ଧରମି ବୋଲି ୟାଁ ହାରି ଦେଲାନ, ଲେକିନ୍ ଖପସି ପଟେ ବେଲି ଧରବାର୍, କେନ୍ କି ବେଡ଼ା ହେ ହୋ, କେନ୍ ଆଡୁ ଧରବା। ତ ଚାଲ ଆଗକେ ଦେଖୁଛୁ ଆମେ କାଣା ଧରୁଛୁ ଆଉ କେନ୍ତା କେନ୍ତା କରୁଛୁ। ତ ଆମର୍ ବ୍ଲଗରେ ବନି ରହିବେ guys, welcome to my first vlog. ଆଗକେ ଯିମା। ତ ଗାଇସ୍, ଧୁରା ନାଲେ ଖାଲି ବାହାରେ ତାର ସବୁଆଡେ ପାଏନ୍ ବାହାରୁଛେ। ଆରେ ତୁମର ଗାଁ ନ ପାଏନ୍ ବାହାରୁଛେ ଟିକେ କହେବ, କାଏଁ କି ଆମେ ବି ଝୁରି ମାରି ଯାଏସୁଁ କିନି ହୋ। ତ ଚାଲ ଆଗକେ ଆମେ କାଣା କରୁଛୁଁ ଯେ ଦେଖମା। କାଣା କରୁଛୁଁ ବେଲେ ଆମେ ଖେତ୍କେ ଯିମା ହୋ। ତ ଚାଲ ଯିମା ଖେତ୍କେ, ଏ ଖେତ୍କେ ତ ଆସିଛୁଁ। କାଣା ଅଛି ଦେଖମା ହୋ, ଆଉ କାଣା କର୍ମା। ତ ଆମର୍ ଖେତେ କାଣା ଅଛି ତମକୁ ଦେଖାମୁ। ଦେଖି ପାରୁଥିବେ ସେତେବେଲେ ଗୁଟେ ବାଘ ଥିଲା, ସେଟା ବାଘ ନୁହେଁ, ସେଟା କୁକୁର ହେ ହୋ। ତ ଚାଲ ସେ ଯିମା ଆଗକେ। ତ ଗାଇସ୍, ମତେ ଦେଖି ପାରୁଥିବେ ମୁଇଁ କେନ୍ତା ସୁନ୍ଦର ଦିଶୁଛେଁ, କେନ୍ କି ବର୍ଷା ମାସ ସୁନ୍ଦର ତ ଦିଶବାର କଥା ନା। ତ ଚାଲିବ, ଚାଲ, ଚାଲ, ଆମେ ଚାଲୁଛୁ, ତମେ ବସିଥ। ତ ଆମେ ଯାଉଛୁଁ ଚାଲିତେ, ତମେ ବସିଥ ଖଟେ କି ଯେନ ବି ବସିଥ, ବସିଥ। ଲେକିନ୍ ଆମେ ଯିମୁ କି ତମକୁ ଦେଖାବାର ଅଛି ନା, ତ ଦେଖମା। ତ ଖଜୁର କଟା ଦେଖ, ଏଇଟା ଖଜୁର କଟା ବାବୁନେ। ତ ଏଇଟା ହଉଛି 1, 2, 3। ଏ ତମେ ପ୍ରଥମ ଶ୍ରେଣୀରେ ପାଠ ପଢି ପାରମ। ତ ଚାଲ ଆଗକୁ କଣ ହଉଛି ତୁମକୁ ଦେଖାଇବୁ। ନାଇଁ ବାବୁ, କଟକିଆ କହିଲେ ନି ହୁଏ, କାହିଁକି କଟକିଆ ଆମର ଭାଷାରେ ନାଇଁ ଯାଏ। ତ ଆମେ ସମ୍ବଲପୁରୀ କହେସୁଁ ଗାଇସ୍। ତମେ ଦେଖି ପାରୁଥିବେ ଧୁଲିରେ କାଦୋ ଅଛି, କାଦୋରେ ଲଟା। ହେଥିର୍ ଲାଗି ଆମେ ଯାଉଛୁ ଏକା ଖେତ୍କେ। ତ କାଣା ଏ ମୁଇଁ ବି ଶୁନି ପେବାର କାଣା କହେମି ବୋଲୁଛେଁ ଯେ ଭୁଲି ଯାଉଛେଁ, ମୋର୍ ମୁଡ୍ ଗୁଡ୍ଡୁ ବାଲ୍ ହେଇଗଲାନ, ହେଥିର୍ ଲାଗି ତ ବାଲ୍ ଯେ କାଟଲାନି। ତ ଗାଇସ୍, ଚାଲ ଦେଖମା କେଡ଼େ କେଡ଼େ ନୂଆ, କେଡ଼େ କେଡ଼େ ପଥର ଦେଖ, ପଥର, କେଡ଼େ କେଡ଼େ ପଥର ଦେଖ, ପୁରା ପୁରି ପଡ଼ିଛେ ପୁରା ଆମର ଘରେ, ଆମର ଖେତେ ପଡ଼ିଛେ, ଦେଖ କେଡ଼େ ଯା। ଗାଇସ୍, କି ହଲ? ଓହୋ, ଗାଇସ୍, ଆପଣମାନେ ଦେଖି ପାରୁଥିବେ ଏଟା କେନ୍ତା ପାଏନ୍ ଅଛେ, ପୁରା ଏନ ଗାଧମି, ମାନେ ବୁଡ଼ି ବୁଡ଼ି ଗାଧମି ବୋଲଛେଁ, ଲେକିନ୍ ନି ଗାଧେ, କାଏଁ ମଇଲା ପାଏନ୍ ହୋ, ବେମାର ହେଇଗଲା କାହାର ଯିବା। ତ ଚାଲ ଆଗକେ ଦେଖମା। ତ ଗାଇସ୍, ଦେଖି ପାରୁଥିବେ, କେଡ଼େ ଜବର ନଲଟା ପଡ଼ିଛେ ଆମର୍ ଗାଁ ନ। ତମେ ବି ଲୁକବାର୍ କେ ଚାହୁଁଛ ବୋଲେ, ପାଏନ୍ ବର୍ଷିଲେ ଆମେ ଭିତରେ ଭରି ହେସୁଁ। ତ ଚଲ ଆଗକେ ଦେଖମା। ଆପଣମାନେ ଦେଖି ପାରୁଥିବେ, ଏଇ ବାବୁମାନେ ସାଇକେଲ ବସବେ। ତ କେନ୍ତା କରି ସାଇକେଲ ବସବେ, କେନ୍ତା କରି ଚଲାବେ, କେନ୍ତା କରି ପେଡାଲ ମାରବେ, ତୁମକୁ ଦେଖାମୁ। କେନ୍ କି ମୌସମ ଏନ୍ତା ଆସେ ଆଉ ଖରା କଲାନ ବି। ତ ଚલો, ଆମରଟା ଆଇଫୋନ ତ ନିସି, ଆମରଟା ପୁରା ସାମସଙ୍ଗ ହେ, ଆଉ ମାଇକ୍ରୋମ୍ୟାକ୍ସ ବି ହେ, ଆଉ କାଣା ମୋବାଇଲ ହେ କି ଜାନି, ଆମର ମୋବାଇଲ ତ ଭଲସେ କ୍ୟାମେରା ବି ନି ଆସବାର୍। ତ ବ୍ଲଗ ବନାସୁଁ କେନ୍ତା ହେଲେ ଆମେ ବି ନି ଜାନି, କେନ୍ କି ଆମକୁ ବ୍ଲଗ ବନାବାର ଅଛେ। ତ ଚલો, ନୂଆ ଆଇଡି ଖୋଲିସୁଁ, ସବସ୍କ୍ରାଇବ କରିଦେବ ଗାଇସ୍। ତ ଗାଇସ୍, ଇଟା ଆମର ଗାଁ ରାସ୍ତା, ତ ଆମେ ଆମର ଗାଁ ଭିତରକେ ଯିବାକେ ଚାହୁଁଛୁଁ, ଯାଉଛୁଁ, ଆମର ଗାଁ ଭିତରକେ ଯାଉଛୁଁ। ତ ଦେଖି ପାରୁଥିବେ ଗାଇସ୍, ଲଟା ପଢ଼ା ଯୁଆ ହେଲାନ, ପଢ଼ା ଏହାନି ଆମେ ଯିମୁ, ଏହାନି କେନେ ଯିମୁ? ଗାଧେଇ ଯିମୁ ହୋ, ଗାଧେଇ ଯିମୁ, ଗାଧେଇ କରି ଆଇମୁ, ତାପରେ ଖାଇମୁ, ପିଇମୁ, ଶୋଇମୁ ଘେ। ଫେର୍ ଏଇଟା ଆମର୍ ଗୁଡ୍ଡୁ କାମ କରବାର ଅଛି। ତ କ୍ୟା କାମ କରମି ଟିକେ କହେବ ତ କମରେ? ଏହା ଟ୍ରାକ୍ଟର ଧରିକରି ମୁଇଁ ତ ଟ୍ରାକ୍ଟର ଧରିକରି ଆମେ ନଙ୍ଗଲ ଜୁଟି ଯିବାର ଅଛି ଗାଇସ୍। ତ ମୁଇଁ କେନ୍ତା ଟିକେ କହ। ତ ଗାଇସ୍, ମୋର୍ ବ୍ଲଗ ଏତ୍କି ଥିଲା। ଲାଇକ୍, ସବସ୍କ୍ରାଇବ ଆଉ କାଣା କିରେ, ସେୟାର କରିଦେବେ। ତ ଇ ବାବୁନେ କାଣା ଟିକେ କହେବା, କମେଡି ହିସାବେ କହେବା ଟିକେ, ତୁମେ ଲାଇକ୍ ସବସ୍କ୍ରାଇବ କରିଦେବ। ତ ଏମାନେ ଟିକେ କାଣା ବଲବେ ଶୁନ। ଆପଣମାନେ ଖୁସି ତ ମୁଇଁ ବି ଖୁସି, ଜାଣିଥ ଆପଣମାନେ। ଓହୋ, ଏମାନେ ଖୁସି ତ ତୁମେ ବି ଖୁସି, ତ ସେଥିପାଇଁ ଲାଇକ୍, ସବସ୍କ୍ରାଇବ ଆଉ ସେୟାର କରିଦେବେ। କାହିଁକି ମୁଇଁ ସେୟାରକେ ସବୁବେଲେ ଭୁଲି ଯାଏସି। ଲୋକ୍ ସବସ୍କ୍ରାଇବକେ ଭୁଲସନ୍ ନା, ମୁଇଁ ସେୟାରକେ ଭୁଲି ଯାଏସି। ତ ସେୟାର ଟିକେ କରିଦେବେ ଗାଇସ୍। ତ ଆମେ ଯାଉଛୁଁ ଗାଧି।